ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ। ଆଉ ଆସିଗଲି ମୁଇଁ ଆଉ ଗୁଟେ ନୂଆ ବ୍ଲଗ୍ଟେ ଧରିକିରି, ରେସିପିଟେ। ଆପଣମାନେ କେନ୍ତା ଅଛନ୍? I Hope ଆପଣମାନେ ସବୁ ଭଲରେ ଥିବେ। ଦେଖୁନ୍, ଇଟା ଗୁଟେ ତାର୍ ବାପା ବଡ଼୍ ମାଛଟେ ଆନିଥିଲେ, ଏଟାକେ କାଟି କୁଟାକିରି ଭାଜିକିରି, ଆଉ ଦେଖୁନ୍, ଏଟା ସଫା କରିଦେଇକିରି ଏଟା ଭାଜି ଦଉଛେଁ। ତେଲ୍, ନୁନ୍, ହଲ୍ଦି ଟିକେ ଦେଇ ଦେଇଛେଁ, ଆଉ ଏଟା ସବୁ ଛାନି ଦଉଛେଁ ମାଛକେ। ଆଉ ଅଧା ମାଛ୍ ଛାନି ଦେଇକି ରଖିଦେମି, ଆଉ ଅଧା ମାଛ୍କେ ମସଲା, ସୁର୍ଷ, ଜିରା, ଏଟା ମିର୍ଚା ସବୁ ଗୁଲେଇକିରି ତାକେ ଭାଜିଦେମି। ଆଉ ସକାଲେ ତ ବେଶୀ ଖାଇ ନା ହୁଏ ବୋଲିକି ଅଲଗା ଚିଙ୍ଗ୍ରି ବି ରାନ୍ଧିଥିଲି, ହେଥିଲାଗି ମାଛକେ ମୁଇଁ ଭାଜି ଦେଇକି ଅଧା ରଖିଦେଲି। ଆଉ ଦେଖୁନ୍, ଏଟା ଛାନିଦେଲିନ। ଆଉ ଇ ଯେନ୍ ଅଧା ଏଟା ରଖିଛେଁ ଛାନବାରଟା, ଏଟା କାଁ କରମି, ଏଥି ମସଲା ଗୁଲେଇ ଦେମି, ଆପଣମାନଙ୍କୁ ଦେଖେମି। ଏଟା ସୁର୍ଷ, ଜିରା ଆଉ ମିର୍ଚା ଆଉ ଲେସୁନ୍ ଦେଇକି ତାକେ ବାଟି ଦେଇଛେଁ ଭଲସେ। ଆଉ ଏଟାକେ ଗୁଲେଇ ଦେମି। କଞ୍ଚା ଥି ବି ଗୁଲା, ମାନେ ମାଛ କଞ୍ଚାକେ ବି ନାଇଁ ଛାନିକି ବି ଗୁଲାଲେ ହେସି। ମୁଇଁ କିନ୍ତୁ ଏଟା ବେଶୀ ମାନେ ଆଇଁଷିଆ ନା ବାସେ ବୋଲିକିରି ଏଟା ମୁଇଁ ଭାଜିଦେଲି, ଆଗ ଛାନିଦେଲି, ତାର୍ ଉପରେ ମସଲା ଗୁଲେଇ ଦେଇଛେଁ। ଆଉ ଏଥି ନୁନ୍ ହଲ୍ଦି ଦେଇଦେମି, ଆଉ ଏଟା ତାୱା ଥି ଫେର୍ ଭାଜିଦେମି। ଆଉ ଅଧାକେ ସିଆଡ଼େ, ମାନେ, ଛନାଟା ରଖିଦେଇଛେଁ। ଏଟା ଟିକେ ଟିକେ କରିକି ମୁଇଁ ଭିଡ଼ିଓ ମାନେ କରିଛେଁ, 3 ଦିନ ହେଲାନ ଟିକେ ଟିକେ କରିକି ଭିଡ଼ିଓ କରିଛେଁ, ଆଉ ଅପଲୋଡ଼ କରି ନା ପାରୁଥାଇ। ଏଟା ବଏଲି ଅପଲୋଡ଼ଟା କରିଦେସି, ଆଉ ଭଏସ୍ ଓଭରଟା ମର୍ଣ୍ଣିଂରେ ଦଉଛେଁ। ତାର ଦିନ, 3 ଦିନର ଭିଡ଼ିଓ ଏଇଟା ଏ, ହେଥିର୍ ଲାଗି ଏଇଟା ମୁଇଁ ମର୍ଣ୍ଣିଂରେ ଭଏସ୍ ଓଭର ଦଉଛେଁ ଆପଣମାନଙ୍କୁ, ହେଥିର୍ ଲାଗି ଗୁଡ୍ ମର୍ଣ୍ଣିଂ ବଏଲି। ଆଉ ଦେଖୁନ୍, ଏଟା ଗୁଲେଇ ଗୁଲା ଦେଲିନ ଭଲସେ ତାକେ, ଆଉ ଫେର୍ ଭାଜି ଦେମା। ଏନ୍ତା କଲେ ଭଲ୍ ଲାଗ୍ସି। ଦେଖୁନ୍, ଏଟା ଟିକେ ମ୍ୟାରିନେଟ୍ କରିକି ରଖିଦେଲିନ, ଗୁଲେଇ ଦେଇକି ରଖିଦେଇଛେଁ, 5 ମିନିଟ୍ ରଖିଦେଲି। ତାପରେ ଫେର୍ ତାୱା ଥି ବସେଇ ଦେଇକିରି ଦେଖୁନ୍ ଭାଜିଦେଲି ପୁରା ଲାଲ୍ ଜର୍ ଜର୍ କରିକିରି। ପଖାଲ୍ ଭାତେ ବି ଏଟା ଖାଇପାରବେ ଆପଣମାନେ। ଆଉ ଏଇଟା ଦେଖୁନ୍, ଭଜାଟାକେ ରଖିଦେଇଛେଁ ଅଲଗା। ଏଟା ରାତି ଫେର୍ ଖାଏମା ବୋଲିକି ରଖିଦେଇଛେଁ। ଆଉ ସେଦିନର, ତା ଆର ଦିନର ସନ୍ଧ୍ୟା ଦିନର ଭିଡ଼ିଓ ଆଏ ଏଟା। ସନ୍ଧ୍ୟାରେ ଆମେ ଟିକେ ବହୁତ ଗରମ ଲାଗୁଛି ଇନୁ ବୋଲିକି ଚାଲ୍ ଟିକେ ବୁଲି ବୁଲାକେ ଆଏମା ବୋଇଲି। ଆଉ ଏନୁ ସେ ଝାଲମୁଢ଼ି ବାଲା ବନଉଥିଲେ ବୋଇଲେ ଏନୁ ଖାଇଲୁ ଆମେ। ଦେଖୁନ୍, ତା ସାଙ୍ଗେ କଥା ହେଇ ହେଇ ଏଇଟା କେନ୍ତା ବନାସନ୍, ସେଟା କେନ୍ତା ବନାସନ୍ ବୋଲିକିରି ତାକେ ପଚରେଇ ପଚରେଇ ଏଇଟା ବନଉଛୁଁ। ଆଉ ଝାଲମୁଢ଼ି ବାଲାକେ କହିଲୁ, ଟିକେ ଭିଡ଼ିଓ ଟିକେ କରୁଛୁଁ। ହଁ କରୁନ୍ ଆଜ୍ଞା, କିଛି ନା ହୁଏ ବୋଇଲା। ବୋଇଲେ ଯେ ଏଟା ଭିଡ଼ିଓ ଟିକେ କରିଦଉଛୁଁ। ଆଉ ଦେଖୁନ୍, ଏଇଟା ଆମର୍ ପାଖେ ଆଏ ଝାଲମୁଢ଼ି ବାଲାଟେ। ରୋଡ଼ ଆଡ଼େ ବୁଲି ଆସିଥିଲୁ ତ, ବେଲେ ଏଇଟା ଝାଲମୁଢ଼ି ବାଲା ବସିଥିଲା। ବେଲେ ମୁଇଁ କହିଲି, ତମର୍ ଝାଲମୁଢ଼ିର ନାଁ କେନୁ ଅଛେ ବୋଇଲି ଯେ, ଆଗାଡ଼େ ଅଛେ ଦେଖୁନ୍ ବୋଇଲେ। ବେଲେ ଏଟା ମୁଇଁ ଭିଡ଼ିଓ କରୁଥାଏଁ। ଝାଲମୁଢ଼ି ସେ ଯିଏ ବନଉଥାନ୍, ସେ ବଡ଼ା ହସୁଥାନ୍। ଆଉ ଦେଖୁନ୍, ଏଇଟା ଆନିକି ଖାଇଲୁ, ଫେର୍ ଘରକେ ଆନଲୁ। କାଣା କାଣା ବନେଇଥିଲି ଦେଖୁନ୍, ସେ ଚନା ମସଲା ବନେଇଥିଲୁ, ଆଉ ସେଟା କାଣା ମକା ଚିପ୍ସର ବନେଇଥିଲୁ, ଆଉ ହେଟା ବନେଇ ଖାଇଲୁ। ଆଉ ଏଇଟା ହଉଛି କେନ୍ ଦିନର, ଶୁକ୍ରବାର ଦିନର ସନ୍ଧ୍ୟାର ଭିଡ଼ିଓ ଏ। ଏଇଟା ସନ୍ଧ୍ୟାରେ ଆମେ ଶନିବାର ଦିନ ନବରାତ୍ରି ଷ୍ଟାର୍ଟ, ସେଥିର୍ଲାଗି ମୁଇଁ ଆଗ ଘରେ ନବରାତ୍ରି ବସଉଥିଲି ମହାପୁରୁଙ୍କୁ। ଏଇଟା ନାଇଁ ପାରବାର୍ ବୋଲି ମୋର୍ ଦିହି ସବୁବେଳେ ବିଗଡ଼ୁଛେ ବୋଲିକିରି ଏଇଟା ମୁଇଁ ମନ୍ଦିରେ ଦେଇ ଦଉଛେଁ। ଏଇଟା ଘି ଘୁଆ ସବୁ କଲସ୍ ନେଇକିରି, ମାନେ ଅନ୍ଧାର ହେଇଛେ ଦେଖୁନ୍, ଏଇଟା ମନ୍ଦିର ନେଇକିରି ଆମେ ଦେଇ ଯାଉଥିଲୁ। ଏଇଟା କଲସ୍ ସେନୁ ବସେଇ ଦେସନ୍, ସେନୁ ନବଦୁର୍ଗାର ଅଖଣ୍ଡ ଦୀପ ଜଲା ହେସି। ଘରେ ବି ଏଇଟା କରୁଥିଲି ମୁଇଁ, ହେଲାନ 5-6 ବରଷ କରୁଥିଲି, ଲେକିନ୍ ଇହାଦେ ନାଇଁ ପାରବାର୍ ବୋଲି ମନ୍ଦିରେ ଦେଇ ଦଉଛେ। ପୁରା ଉଜାଗର ରହବାକେ ପଡୁଛେ ତ। ହେଥିରେ ଦେଖୁନ୍, ଏଇଟା ଟିକେ ଅନ୍ଧାରିଆ ଟିକେ ଭିଡ଼ିଓ ଥିବେ, ଆପଣମାନେ ଇଗ୍ନୋର କରବେ ମନ୍ଦିରର। ହଉ, ରଖୁଛେ। ମୋର୍ ଭିଡ଼ିଓଟା ଯଦି ଭଲ୍ ଲାଗଲା ବେଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ ଆଉ ସ୍କିପ୍ ନା କରବେ, ପୁରା ଭିଡ଼ିଓଟାକେ ଦେଖବେ। ବାଏ।